ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ତ ଆଜି ହଉଛେ 5 ନମ୍ବର ଦିନ। ତ ଆଜି ଆମର ଗାଁକେ ଯିବାର ଅଛେ ଆଇଁଷ ଛିଁ ଯେ। ତ ନୁହେଁ ବାହାରୁ ତାଲି, ବାହାରମୁ କେତେବେଲେ ଯେ କେ ଜାନଛେ। ଆଉ ମୁଇଁ ନୁହେଁ ଗାଧା ତାଲି, ଗଧା ପାଧା ଯାଉଛେଁ କରିବି। ଏଇଟା ଘର ଦୁଆର ସଫା ସୁତର କରୁଥିଲି, ସବୁଆଡ଼େ ପୁଛା ପୁଛି କରିକି ନାଇଁ କାଁ, ଲୁଗାପଟା ସବୁ ବି କାଚି କୁଚା ସାରିଲିନ। ଆଉ ଦେଖୁନ୍, ଏଇଟା ମଜା ଘଷା କରିକିରି ବି ଗ୍ୟାସ୍ ଗୁଆସ୍ ବି ପୁଛି ପୁଛା ସାରିଲିନ। ଆଉ ଏଇଟା ଯାଉଛୁ, ଖାଲି ଗାଧବାରଟା ବାକି ଅଛେ। ଆଉ ଟିକେ ହଉ ବାବୁକେ ଗୁଧାବି ବି ବୋଲଛନ୍, ତାହାକେ ତ କାଲି ମୁଣ୍ଡ ସଫା କରିଦେଇଛେଁ ତାରଟା। ଆଜି ଆଉ ନାଇଁ କରାନ, ଖାଲି ଟିକେ ଖାଲି ଧୁଇ ଧୁଆ ଦେବି। ଏନ୍ତିରେ ବି ତାକ ଥଣ୍ଡା ଲେଖାନ୍ ହେଇଛେ, ତ ଖାଲି ଟିକେ ଧୁଇ ଧୁଆ ଦେବି, ନାହେଲେ ତ ପୁଛି ପୁଛା ବି ଦେବି। ତ ମୁଇଁ ଯାଉଛେଁ ଏତକର ଗଧା ଗୁଧି କରିବିନ। ଆଉ ହେନ୍ତା କାଁ କି ପଛେ ତ ଯିମୁ, ଟିକେ ପଛେ ଗାଧବି ବୋଲଛେଁ। ପାନି ଯେନ୍ ଜାଡ଼ା ଜାଡୁଛେ କି ନି, ପୁରା ନାଇଁ କହୁନ ଟାଙ୍କିର୍ ପାନି। ତ ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ଆମର ଗଧା ପଧା ସରିଗଲାନ, ଟାଇମ୍ ହେଇଗଲାନ 11 ହେଲାନ। ନୁହେଁ ବାହାରୁ ତାଲି ଆମେ କେତେବେଲେ ଯିମୁ ଯେ କେ ଜାନଛେ। ଭାବିଥିସୁଁ ଗୁଟେ, ହେସି ଗୁଟେ। ମୁଇଁ କହୁଥିଲି ନା, ହେନ୍ତା ହେସି ସବୁବେଲେ। ତ ମୁଇଁ ଯାଉଛେଁ ଲୁଗାପଟା ଉପରୁ ଯେନ୍ ଯେନ୍ଟା ମୋର୍ ଶୁଖିଛେ ସବୁ ଧରି ଆନିକି ଚଉତିକି ରଖିଦେବି, ଆଉ ଯେନ୍ ଯେନ୍ଟା ନାଇଁ ଶୁଖି ପାରୁଥିବା ସେଟା ଘରମାନଙ୍କୁ ଦେଇଦେବି। କାଁ କରସ, ସାଟା ଦିନେ ଲାଗ୍ବା କି 2 ଦିନ ଲାଗ୍ବା ଗାଁରେ ହେଲେ ଯେ କିନି, କେତେ ଦିନ ଖରାରେ ପଡ଼ିଥିବା। ତ ଯାଉଛେଁ ହେଟା ଉଲି ଉଲା ଆନିକିରି କିନି ଆକୁ ରଖି ରୁଖା ଦେଇଥିବି। ତ ଯାଉଁ, ପାନି ଯେନ୍ ଜାଡ଼ା ଜାଡୁଛେ ପୁରା ନାଇଁ କହୁନ, ପୁରା ଯେନ୍ ଜାଡ଼ା ଜାଡୁଛେ। ତ ଯାଏସି ମୁଇଁ ସବୁ ଉଲି ଉଲା। ତ ଦେଖୁନ୍ ସାଙ୍ଗମାନେ, ଇଟା ଆମେ ବାହାରି ପଡଲୁନ ଆଉ ଟାଇମ୍ ହେଇଯାଇଥିଲାନ 12:30ଟା। 12:30 ବଜେ ଇଟା ବାହାରିକିରି ଯାଉଛୁଁ। କାଁ କରବ କହ, ହେନ୍ତା ହେସି, ଭାବିଥିବ ଗୁଟେ, ହେସି ଗୁଟେ ହେଲା। ତ ଆଇଁଷ ଛିବାଟା ତ ଜରୁରୀ ଆଏ, ତ ରନ୍ଧା ରୁନ୍ଧି ହେଇଛେ, ଗଲେ ଖାଲି ଆଇଁଷ ଛିମୁ ତ ହେତ୍କିନ। ଆଉ ଇଟା ଦେଖୁନ୍, ବାହାରି ପଡଲୁନ ଆମେ। ଆମେ କିନି ପହଞ୍ଚୁ ପହଞ୍ଚୁ ଏନ୍ତିରେ ବି ଟାଇମ୍ ହେଇଯାଇଥିବା, 3 ବାଜିଯିବା। ଯେନ୍ତି ବି ହଉ 2 ଘଣ୍ଟା 2.5 ଘଣ୍ଟା ଟାଇମ୍ ଲାଗିଯାଏସି ହେଲା। ତ ଆଜି ମୁଇଁ ରବିବାର ଯେହେତୁ ପୁଷ୍ ପୂର୍ଣ୍ଣି ମନାଉଥିବେ, ତ ରାସ୍ତାଘାଟ ଏତେ ବି ଭିଡ଼ ନାଇଁ ଥିସି ଆମେ ଆଇଲା ବେଲକୁ ହେଲା। ଦୋକାନ ବଜାର ତ ଏନ୍ତି ଖୋଲା ନାଇଁ ଥିସି ବି। ତ ମେଲା ଥିସି, ହେତେ ଭିଡ଼ ଭାଡ଼ ରାସ୍ତା ନାଇଁ ଥିସି ବେଲେ ବି ଏନ୍ତି ପହଞ୍ଚି ଯିମୁ, ନାହେଲେ ତ 3 ଘଣ୍ଟା ଲାଗିଯାଏସି, 2.5 ଘଣ୍ଟାରେ ହିଁ ପହଞ୍ଚି ଯିମୁ। ମୁଇଁ ଯେ ଭାବୁଥିଲି 9 ବଜେ ଯିମୁ ବେଲେ, ଠିକ୍ 12 ବଜେ ଆଡ଼େ ପହଞ୍ଚି ଯିମୁ ଠିକ୍। ରାନ୍ଧନି ବି ରାନ୍ଧି ରୁନ୍ଧା ସାରବାନ ଆଉ ଠିକ୍ ଆଇଁଷ ଛିମୁ ବୋଲଛନ୍। ଦେଖଲା ବେଲକ ଯେ ଆମର ଡେରି, ସେମାନେ ରାନ୍ଧି ରୁନ୍ଧା କରି ଆମକୁ ଟାକିଛନ୍ ଦେବାର୍ ଲାଗି ବୋଲିକିରି। ତ ଆମେ ବୋଇଲୁ, ଆମକୁ ନାଇଁ ଟାକ, ତମେ ଖିଆପିଆ କରିଥ, ଆମରଟା ଗଲେ ଖାଲି ଆମେ ଆଇଁଷ ଛିମୁ ଆର୍ ଖାଇମୁ ବୋଇଲୁ। ତ ହେନ୍ତା କଥାନୁ କାଁ କରବ କହ, ଭାବିଥିସୁଁ ଗୁଟେ ଆଉ ହେସି ବି ଗୁଟେ। ଆଉ ରାସ୍ତା କିନି ଆଜି ଟିକେ ଏତେ ମାନେ ଭିଡ଼ ନାଇଁ ଥିସି, କାଏଁ ଲାଗି ନା ଆଜି ତ ପୁଷ୍ ପୂର୍ଣ୍ଣି, ଆମର୍ ଇଆଡ଼େ ପଶ୍ଚିମ ଓଡ଼ିଶାର ବଡ଼୍ ତିହାର୍ ଲେଖାନ୍ ପୁରା ପୁଷ୍ ପୂର୍ଣ୍ଣି ମନାଉଛନ୍। ବାକି ଆଘର୍ ଲେଖାନ୍ ଆଉ ନାଇଁ ଲାଗ୍ବା କହଲା। ଆଘ ଯେନ୍ ପୁରା ମାଗୁଥିଲେ ଛେର୍‌ଛେରା ପତର୍ କେତେ କାଣା, ଆଉ ହେତ୍କି ହିଁ ନାଇଁ ଲାଗ୍ବା କ, ପୁରା ଜଣା ହିଁ ନାଇଁ ପଡ଼ବା କ ପୁଷ୍ ପୂର୍ଣ୍ଣି ମିତାନ୍ ବୋଲିକିରି। ଆଘ ଯେନ୍ତା ପର୍ବପର୍ବାଣୀ ମାନେ ଭଲ୍ ଲାଗୁଥିଲା କିନି, ଏବେ ଆଉ କିଛି ଜଣା ହିଁ ନାଇଁ ପଡ଼ବା କ। ତ ଇଟା ବରଗଡ଼ରେ ଏଣ୍ଟ୍ରି ମାଇଲୁନ ଦେଖୁନ୍, ବରଗଡ଼ ଧନୁଯାତ୍ରା ନା ମୋର୍ ଲାଇଫ୍‌ରେ ମୁଇଁ କେବେ ନୁହେଁ ଦେଖା ତାଲି କି କେବେ ଦେଖି ପାରବି କି ନାଇଁ ଯେ ବି କେ ଜାନେ, ହେନ୍ତା କଥା ନ। ତ ଦେଖୁନ୍, ଇଟା ଏଣ୍ଟ୍ରି ଇଟା ମାଇଲୁନ। ତଥାପି ବାଟରେ ଗଲା ବେଲକୁ ଟିକେ ଦେଖି ଦେଖି ଯିମା କେନ୍ତା କାଣା। ମୁଇଁ ତ ଫାର୍ଷ୍ଟ ଟାଇମ୍ ଆଜି ଧନୁଯାତ୍ରାର ମାନେ ଗେଟ୍ ଫେଟ୍ ବି ଦେଖିବି, କେବେ ମୁଇଁ ଲାଇଫ୍‌ରେ ନୁହେଁ ଦେଖା ତାଲି। ଆଉ ପୁଷ୍ ପୂର୍ଣ୍ଣିଟା ହଉଛେ ଆଜି ମାନୁଛନ୍, ଆଜି ଯେହେତୁ ସଣ୍ଡେ, କାଲ୍‌କି ତ ସୋମବାର ପଡୁଛେ ନା, ତ ହେଥିର୍ଗୁନୁ ବୋଧେ ପୁରା ରାସ୍ତାଘାଟ ଟିକେ ଦେଖୁନ୍ ପୁରା ଖାଲି ଖାଲି ପଡ଼ିଛେ। ବାକି ଇନେ ଟିକେ ଭିଡ଼ ଭାଡ଼ ଥିବା ହେବା ଏତକର୍, କାଏଁ ଲାଗି କହନ୍ ତ ଯାତ୍ରା ଲାଗି ବୋଲି, ଆମର ବରଗଡ଼ ଧନୁଯାତ୍ରା ଲାଗି। ମାନେ ଏତେ ବଡ଼ ବଡ଼ ଗେଟ୍ ମାନେ ଆଉ ଏତେ ପୁରା ସବୁଆଡ଼େ ଲାଇଟ୍ ଫାଇଟ୍ ମାନେ ରାତି କେନ୍ତା ଦିଶୁଥିବା ମୁଇଁ ଖାଲି ଭାବୁଛେଁ ହେଲା। ଯେନ୍ ଗଲିରେ ଦେଖବ ଲାଇଟ୍ ମାନେ ପୁରା ଆଉ ପୁରା ମସ୍ତ, ରାତି ହେଲେ ତ ପୁରା ମସ୍ତ ଲାଗୁଥିବା ପୁରା। ମାନେ ସାଙ୍ଗମାନେ କେବେ ପୁରା ସେ ମାନେ ଝିଅ ଟାଇମ୍‌ରୁ ଏନ୍ତି ଭାବସି ନା, ତ ଇଟା ଆମର ହଉଛେ ବିଶ୍ୱ ପ୍ରସିଦ୍ଧ ପୁରା ଧନୁଯାତ୍ରାଟା। ମୁଇଁ ଭାବସି ଧନୁଯାତ୍ରା ମାନେ ଝିଅ ଟାଇମ୍‌ରୁ ହେଲା, ଧନୁଯାତ୍ରା କେନ୍ତା ହଉଥିବା ନା, କେବେ ଦେଖିବି ଯେ, କେବେ ଦେଖିବି ଯେ, କେବେ ଦେଖିବି ବୋଲୁଛେଁ। ଦେଖ, ଏଦେ ମାନେ ବାବୁ ବି ହେଇଗଲାନ ପଛେ ନା ସେ ଧନୁଯାତ୍ରା ଦେଖି ପାରୁଛେଁ। କେବେ ଦେଖିବି କି ନାଇଁ ଯେ ବି କେ ଜାନଛେ, ହେନ୍ତା କଥା ନ। ମାନେ ପାଖେ ଥାଇକି ଦେଖୁଁ, 50 କିଲୋମିଟର ଦୂରରେ ହେଲା। ମାନେ ଇନୁ ମୋର୍ ଶାଶୁଘର ବି ଇଟା 50 ହେବା, ଆଉ ହେନ୍ତା ସମ୍ବଲପୁର ବି ଇନକି 50। ତ ହେତେ ଇଏରେ ବି ଦେଖି ନାଇଁ ହେବାର୍, କାଁ କର୍ମା କହୁନ୍। ତ ଦେଖମା, ଲାଇଫ୍‌ରେ ଥରେ ହେଲେ ଆସ୍ମା, ଦେଖମା। ତ ଇଟା ଦେଖୁନ୍, କେନ୍ତା ବଢ଼ିଆ ଗେଟ୍‌ଟେ ପୁରା, ଦେଖୁନ୍, ଦେଖେଇଦେବି ପଛ କରିକିରି। ପୁରା ଏତେ ବଢ଼ିଆ ଲାଗୁଛେ ଦେଖୁନ୍ ପୁରା ହେଟା। ଏତେ ମସ୍ତ, ରାତି କେନ୍ତା ଖାଲି ଲାଗୁଥିବା ବୋଲି ମୁଇଁ ଭାବୁଛେଁ ହେଲା। ଦିନରେ ତ ଏନ୍ତା ଦିଶୁଛେ, ଇଟା ଲିଚୁ ମାନ ଜଲାଉଥିବା ବେଲେ ରାତି କେତେ ମସ୍ତ ଲାଗୁଥିବା ନାଇଁ? ଛାଡ଼, ଆମେ କାଁ କର୍ମା, ଦେଖି ତ ନାଇଁ ପାରବାର୍ ଆଉ। ତ ଇଟା ଆମକୁ ହେଇଯିବା, ଘରକେ ପହଞ୍ଚିଲା ବେଲକ 3ଟା ବାଜିଯିବା। ଆଉ ବୋଇଲେ କିନି ଇଟା ବରଗଡ଼, ଇଟା ଆଇଲୁ ନା, ବରଗଡ଼ରୁ ଇନୁ 50 କିଲୋମିଟର ଆମର୍ ଘର୍। ଟୋଟାଲ୍ ହେଇଗଲା 100 କିଲୋମିଟର ପୁରା। ତ ଆମେ ପ୍ରାୟ କିନି ବାଇକ୍ରେ ହିଁ ଆଇସୁଁ ଯାଇସୁଁ ହେଲା। ଟ୍ରେନ୍ ବି ଅଛେ, ତ ଟ୍ରେନ୍ରେ ମୁଇଁ କେଭେ ନୁହେଁ ଆସାଁ ତାଲେ, କେଭେ ବି ନୁହେଁ ଆସାଁ, ହଁ, କେଭେ ନୁହେଁ ଆସାଁ ତାଲେ, ପ୍ରାୟ ଆମେ ବାଇକ୍ରେ ହିଁ ଆସା ଯା କରସୁଁ। ବେଲେ ହେନ୍ତା କଥା ନ, ତ ପହଞ୍ଚି ଯିମୁ 3 ବଜେ। ତ ଆଜି କିନି ମୋର୍ ଭାଇ ବି ପଲାଲା, ସେ ସାଡ଼େ ଗଲା, ଆଉ ଆମେ ଇଆଡ଼େ ଆସ୍ନୁ। ସେ ବି ତାର୍ ହେଟା କାର୍ଡ଼ ଧରିକିରି ଆଇଥିଲା କିନି, ବାଣ୍ଟି ବୁଟାକିରି ମୁଇଁ ଯିବି କହେଲା। ସେ ବି ତାର୍ କାର୍ଡ଼ କୁଡ଼ି ବାଣ୍ଟିକିରି ଘରକେ ଗଲା ବେଲକ ବୋଧେ ତାହାକେ ବି ହେଇଯିବା ହେନ୍ତା 3ଟା 4ଟା ବାଜିଯିବା। ଆଉ ଆମେ ବି, ସେ ବାହାରଲା, ଏକାସାରି ହିଁ ସମସ୍ତେ ବାହାରଲୁ। ମୁଇଁ ନା ଖାଲି ମନେ ମନେ ଖୋଜୁଛେଁ କି ମାନେ ସେ ଯେନ୍ କଂସ ଦରବାରଟା କେଁ ହେସି। ମୁଇଁ ଭାବୁଥିଲି ବୋଧେ ଏଇ ଜୁର ଆଡ଼େ, ଏଇ ଜୁର ବସିନ ନଦୀ ଆଡ଼େ। ତ ଦେଖୁନ୍, ମତେ ଫାଇନାଲି ମିଲି ବି ଗଲା। ଇଟା ଦେଖୁନ୍, ପୁରା ବଜାରରେ ହେଟି ଫେଣ୍ଟି ଯେନ୍ ପଡ଼ିଛେ। ଆହୁରି ଅଲଗା କେନ୍ କେନ୍ ଆଡ଼େ ଥିବା ବୋଧେ, ମୁଇଁ ଏତ୍କି ଖାଲି ତ ଦେଖି ପାରିଲି। ବାକି କଂସ ଦରବାରଟା ମନେ ମନେ ଖୋଜୁଥିଲି। ଇ ପାନି ପଟେ ଦେଖୁନ୍, ଗୁଟେ ଦରବାର ହେଟା ଦିଶୁଛେ ଟିକେ ଟିକେ, ହେଟା ବୋଧେ ଲେଖାନ୍ ମତେ ଲାଗୁଛେ, ହେଟା ହେଇଥିବା ଲେଖାନ୍ ଲାଗୁଛେ। ତ ମୁଇଁ ଆର୍ କେନ୍ କେନ୍ ଜାଗାରେ ପଡ଼ିଛେ କି କାଣା ଯେ ଆଉ ଦେଖି ନାଇଁ ପାରିଲି, ହେତ୍କି ହିଁ ଦେଖି ପାରିଲି। ଆଉ ହେତ୍କି ହିଁ ଭିଡ଼ିଓ ବି କଲି, ବାବୁକୁ ବି ଧରିଥିଲି ନା, ତ ହେଥିର୍ ଲାଗି। ତ ଫାଇନାଲି ଇଟା ଦେଖୁନ୍, ଆମର୍ ଡୁମୁରିପାଲି ବି ପଲେଇ ଆସ୍ଲୁନ। ଇଟା ଆମର୍ ଗାଁ ପାଖ୍କେ ବି ଦେଖୁନ୍ ପଲେଇ ଆସ୍ଲୁନ। ଆଉ ଜଲ୍ଦି ବି ପଲେଇ ଆସ୍ଲୁ, କାଏଁ ଲାଗି ନା ଭିଡ଼ ନାଇଁ ଥାଇ, ହେଥିର୍ ଗୁନୁ ଜଲ୍ଦି ବି ଇଥର ପଲେଇ ଆସ୍ଲୁ। ଫାଇନାଲି ଇଟା ଆମର୍ ଗାଁରେ ଦେଖୁନ୍ ପହଞ୍ଚି ଗଲୁ। ଆମର୍ ଆୟନକେ ଦେଖୁନ୍, ଆଗଡ଼େ ଆଗଡ଼େ ଚାଲି ଚାଲି ଆଉଛେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ହିଁ ଯିବେ, ଯାହାକି ଆମେ ଯେନ୍ଟା ବି ନୂଆ ଭିଡ଼ିଓ ପକାମୁ, ଆପଣମାନଙ୍କ ପାଖେ ପହଞ୍ଚିବା। ତ ଆମର୍ ଆୟନ ଟିକେ ଡେଗା ନର୍ଦା ଇଝାକା ଚାଲିଛେ, ଅକଲିଆ ନାଇଁ ବାରବାର ଡେଗା ନର୍ଦା ଚାଲିଛେ ତାର୍ ଦେଖୁନ୍।